ହ୍ୟାଲୋ ଫ୍ରେଣ୍ଡସ୍, ନମସ୍କାର, ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଶା କରୁଛେ ଆପଣମାନେ ସମସ୍ତେ ଭଲରେ ଥିବେ ଆଉ ଆମେ ବି ସମସ୍ତେ ଭଲରେ ଅଛୁଁ। ତ ଫ୍ରେଣ୍ଡସ୍, ଆଜି ଆମେ ଆସିଛୁଁ ୱାର୍ଲଡ ଫେମସ୍ ଧନୁଯାତ୍ରାର ରଙ୍ଗୋଲି ପ୍ରଦର୍ଶନୀକେ, ଯେନ୍ଟା କି ଅଲରେଡ଼ି ଷ୍ଟାର୍ଟ ହେଇଗଲାନ। ଆଉ ଆପଣମାନେ ମୋର୍ ବ୍ୟାକ୍ ସାଇଡ଼୍ରେ ଦେଖିପାରୁଛନ୍, ବହୁତ ସୁନ୍ଦର ସୁନ୍ଦର ରଙ୍ଗୋଲି କରିଛନ୍। ଆଉ ଆମର ଅତାବିରା ଟିମ୍ ବି ଆସିଥିଲେ, ଯେନ୍ମାନେ କି ବହୁତ ସୁନ୍ଦର ରଙ୍ଗୋଲି କରିଛନ୍। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କରୁନ୍ ଆଉ କେତେ ସୁନ୍ଦର ସୁନ୍ଦର ରଙ୍ଗୋଲି ହେଇଛେ ଯେ ଆପଣମାନେ ବି ମୋର୍ ସାଙ୍ଗରେ ଏନ୍ଜୟ କରୁନ୍। କୁହାଯାଏସି କି ୱାର୍ଲଡ ଫେମସ୍ ଧନୁଯାତ୍ରାରେ ସବୁ କିଛି ଫେମସ୍ ହେ, ତ ଆମର୍ ରଙ୍ଗୋଲି କେନ୍ତା ଫେମସ୍ ହେଇ ନାଇଁ ପାରବା, ଯେନ୍ଟା କି ଆମର୍ କଳା ସାହିତ୍ୟ, ଆମର୍ ସଂସ୍କୃତିକେ ନେଇକରି ରଙ୍ଗୋଲି ବନା ହେଇଛେ। ଦେଖୁନ୍, କେତେ ସୁନ୍ଦର ସୁନ୍ଦର ରଙ୍ଗୋଲି ବନା ହେଇଛେ। ତ ଚାଲୁନ୍, ଭିଡ଼ିଓକେ କଣ୍ଟିନ୍ୟୁ କର୍ମା ଆଉ ଦେଖମା କେନ୍ତା କେନ୍ତା ରଙ୍ଗୋଲି ବନିଛେ ଯେ। ତ ଫ୍ରେଣ୍ଡସ୍, ଦେଖୁନ୍, ଇନୁ ଆମର୍ ଟିମ୍ର ରଙ୍ଗୋଲି କରବାଟା ଷ୍ଟାର୍ଟ ହେଇଗଲାନ, ଯେନ୍ଟା କି ଅତାବିରାରୁ ଯାଇଥିଲେ ବିଶ୍ୱପ୍ରସିଦ୍ଧ ଧନୁଯାତ୍ରାରେ ରଙ୍ଗୋଲି କରବାର୍ ଲାଗି। ବବଲି, ଆଲିଶା ଆଉ ବି ଛୁଆମାନେ ଆଉ ବାକିମାନେ ବି ରଙ୍ଗୋଲି କରୁଛନ୍। ଆଉ ଏତେ ବଡ଼୍ ବଡ଼୍ ରଙ୍ଗୋଲି ଥିଲା ଯେ ପୁରା ଟିମ୍ ୱାର୍କରେ ଯଦି ନାଇଁ କରବେ ତ ବିଲକୁଲ ବି କରି ନାଇଁ ପାରନ୍। ଦେଖୁନ୍, ଆମର୍ ମାନେ ପୁରା ଟିମ୍ ଉଡ଼ାନ୍ ତାଙ୍କର୍ ପୁରା ସମସ୍ତେ ଲାଗିଛନ୍। କିଏ ମାନେ କଂସ ମହାରାଜ ବନଉଛନ୍, ତ କିଏ ଇନୁ ଆରସା ପିଠା ବନଉଛନ୍, ତ ଆଉ କିଏ ଆଉଟଲାଇନ୍ ଦେଇକରି ସେଟାକେ ମେକଅପ୍ କରୁଛନ୍। ଆଉ ସବୁ ଛୁଆମାନେ ଏତେ ପରିଶ୍ରମ କରୁଥିଲେ, ଦେଖିକରି ବହୁତ ବଢ଼ିଆ ଲାଗଲା। ଆଉ ଦେଖୁନ୍, ପୁରା ଟିମ୍ ୱାର୍କରେ ସେମାନେ କରୁଛନ୍, ସମସ୍ତେ ମିଶିକିରି ଯାର୍ ପାର୍ଟ ଯେନ୍ଟା ହେ ସେଟା କରୁଛନ୍। ଆଉ ସେନୁ ଭଲ୍ ଲାଗ୍ସି କି ଏନ୍ତା ଟିମ୍ ୱାର୍କରେ କଲେ। ଆଉ ବହୁତ ଭଲସେ ବି କରୁଥିଲେ, ସମସ୍ତଙ୍କର କୋଅର୍ଡିନେସନ୍ ବହୁତ ବଢ଼ିଆ ଥିଲା। ଆଉ ମାନେ ଆମର୍ ପାଖରେ ଯେହେତୁ ହଉଛେ ବିଶ୍ୱ ପ୍ରସିଦ୍ଧ ଧନୁଯାତ୍ରା, ତ କାଁ ହେଲା ଯେ ଆମେ ସେଥିରୁ ମାନେ ଭାଗ ନାଇଁ ନେମା ବୋଲିକରି ଆମର୍ ସମସ୍ତେ ଯାଇଥିଲେ, ଯେନ୍ଟା କି ଗୁଟେ ବଢ଼ିଆ ଥିମ୍ର ରଙ୍ଗୋଲି ବନା ହେଇଥିଲା ଧନୁଯାତ୍ରା ଉପରେ। ଆଉ ଇନୁ ଯେତେ ବି ରଙ୍ଗୋଲି ବନା ହେଇଥିଲା, ସବୁ ହିଁ ଆମର୍ କଳାକେ, ଆମର୍ ସଂସ୍କୃତି, ଆମର୍ ପରମ୍ପରା, ଆମର୍ ଐତିହ୍ୟକେ ନେଇକରି ଥିଲା, ଧନୁଯାତ୍ରା ଉପରେ ଥିଲା, ରାଧାକୃଷ୍ଣଙ୍କର ଗୁଟେ ଗୁଟେ ମାନେ ଲୀଳା ଉପରେ ଥିଲା, କୃଷ୍ଣଙ୍କର ଛୋଟ ବେଲନୁ ଧରିକିରି ପୁରା ବଡ଼ ଟାଇମ୍ ତକ୍, ମାନେ କଂସକେ ମାରବାର୍ ତକ୍ ସବୁ କିଛି ମାନେ ଆପଣମାନେ ରଙ୍ଗୋଲିରେ ଦେଖିପାରବେ। ରଙ୍ଗୋଲିମାନଙ୍କୁ କେନ୍ ଜାଗାରେ କୃଷ୍ଣ ମାନେ ତାଙ୍କର ଶୈଶବ ଅବସ୍ଥାରେ ଥିବାଟା ଦେଖବାର୍କେ ମିଲିଥିଲା, ତ କେତେବେଲେ ସେ ରାଧାଙ୍କର ସାଙ୍ଗରେ ନାପକେଲି କରୁଥିଲେ, କେତେବେଲେ ସେ ଚୋରି କରିକିରି ଲବଣୀ ଖାଉଥିଲେ, ତ କେନୁ କେନୁ ଦେଖବାର୍କେ ମିଲୁଥିଲା କି ଆମର୍ ବରଗଡ଼ ଧନୁଯାତ୍ରାର ଫେମସ୍ ମୀନା ବଜାର। କୁହାଯାଏସି ଯେନ୍ତା କି ମାନେ ଫଟୋ ବହୁତ କିଛି କଥା କହେସି, ସେ ସବୁ ରିଏଲିଟି ଆପଣମାନେ ରଙ୍ଗୋଲିରେ ଦେଖିପାରୁଥିବେ। ଏତେ ସୁନ୍ଦର ସୁନ୍ଦର ରଙ୍ଗୋଲି ଥିଲା, ଜଜ୍ କରବାରଟା ତ ବହୁତ ଦୂରର କଥା, କାରଟା ଭଲ୍, କାରଟା ଖରାପ ହେଇଛେ। ସମସ୍ତେ ଗୁଟେ ଗୁଟେ ବେଷ୍ଟ ରଙ୍ଗୋଲି ଦେଇଥିଲେ। ଏତେ ସୁନ୍ଦର ଥିଲା, ଯେନ୍ତା କି ଆମର୍ ଧନୁଯାତ୍ରାକେ ମାନେ ୱେଲକମ୍ କରୁଥିଲା ସବୁ ରଙ୍ଗୋଲିମାନେ। କୃଷ୍ଣଙ୍କର ଲୀଳା ଥିଲା, ଆଉ ସବୁ ଜାଗାରେ ଦେଖବାର୍କେ ମିଲିଥିଲା ଆମର୍ ସମ୍ବଲପୁରୀ କଲଚର୍, ଯେ କିନୁ ଆପଣ ସମ୍ବଲପୁରୀ ଶାଢ଼ୀ ଧଡ଼ି ଦେଖବାର୍କେ ମିଲିଥିଲା, ତ କେନ୍ ଜାଗାରେ ଢୋଲ୍ ନିଶାନ ତାସା, କେନ୍ ଜାଗାରେ ସମ୍ବଲପୁରୀ ନୃତ୍ୟ କରୁଥିବା ଲୋକ୍ ଦେଖବାର୍କେ ମିଲିଥିଲା। ବହୁତ ହି ବଢ଼ିଆ ଲାଗୁଥିଲା, ବହୁତ ସୁନ୍ଦର ଲାଗୁଥିଲା, ଆମର୍ କଲଚର୍କେ ଜାନବାର୍ ଲାଗି ବି ବହୁତ ଭଲ୍ ଲାଗୁଥିଲା। ଆଉ ଆମର୍ ଟିମ୍ ଇନୁ ବହୁତ ପରିଶ୍ରମ କରୁଛନ୍, ଦେଖୁନ୍। ବବଲି, ଆଲିଶା, ବାକି ବି ଛୁଆମାନେ ସମସ୍ତେ। ଆଉ ଏତେ ସୁନ୍ଦର ସେ ରଙ୍ଗୋଲି ବନାଲେ ଯେ ମାନେ ଖୁସ୍ ବି ଲାଗିଗଲା। ଦେଖୁନ୍, ଆଲିଶା ବନଉଛେ ସେନୁ ମୟୂର ପଙ୍ଖ, ଆଉ ବବଲି ଇଆଡ଼େ ମେକଅପ୍ କରୁଛେ, ମାନେ ଆମର୍ କଂସ ମହାରାଜର ଚେହେରାକେ। ଆଉ ସିଆଡ଼େ ଛୁଆମାନେ ଦେଖୁଥିଲେ। ଆଉ ସବୁ ହେଇ ସାରିଲା ପରେ ଦେଖୁନ୍ ଆମର୍ ରଙ୍ଗୋଲି କେନ୍ତା ହେଇଛେ ଯେ। ଯଦି ରଙ୍ଗୋଲି ଭଲ୍ ହେଇଛେ ଆମର୍, ପ୍ଲିଜ୍ କମେଣ୍ଟ କରିକି ବତାବେ। ଆଉ ମୁଇଁ ଲାଷ୍ଟକେ ପୁରା ଦେଖଉଛେଁ, ଦେଖୁନ୍। ଇ ରଙ୍ଗୋଲି ଦେଖଲା ପରେ ପରେ ଚାଲୁନ୍ ଆମେ ଆଉ ବାକିମାନଙ୍କର ବି ରଙ୍ଗୋଲି ଦେଖମା, ଯେନ୍ଟା କି ଆମକୁ ଜାଗା ନାଇଁ ମିଲିଥାଇ ବୋଲିକିରି ଆମେ କ୍ଲବ୍ର ଭିତରେ କରିଥିଲୁ। ବାକି ରୋଡ୍ ଉପରେ ବି ବହୁତ ସୁନ୍ଦର ସୁନ୍ଦର ରଙ୍ଗୋଲି ହେଇଛେ। ତ ଆମେ ଚାଲୁନ୍ ରଙ୍ଗୋଲିମାନଙ୍କୁ ଦେଖମା, ବାକିମାନଙ୍କରଟା, ଆଉ କିଏ କେନ୍ତା କାଟିଛନ୍ ଯେ ଜାନମା। ତ ଚାଲୁନ୍ ଆମେ ରୋଡ୍ ଉପରେ ରଙ୍ଗୋଲି ଦେଖମା। ବବଲି, ଗୁଟେ ଗୁଟେ ଜାଗାନୁ ଅଟକିବୁ ହେଁ। ଜିନିଷଟା ଭଲ୍ ଦିଶୁଛେ କି? ନା, ନା, ଉଡୁଛେ ଦେଖିଆ। ମୟୂର ପଙ୍ଖଟେ ଦେଇ ଦେଇଥିଲେ ଅରିଜିନାଲଟା ଯେ ଉଡି ଯାଉଛେ। ଆଉ ଭଲ୍ କାଟିଥିଲା।